ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ତ ଫ୍ରେଣ୍ଡସ୍, ମୁଇଁ ଯିମି କିନି ଆମର୍ ଗାଁ, ତ ସେଥିର୍ ଲାଗି କିନି ପହଲା ରେଡି ହେବାର୍ ଲାଗି ପଡ଼୍ସି, ଯଦି ଗାଁ ଯିବାର୍ ଅଛି ବେଲେ। ହଠାତ୍ ଆମର୍ ଗାଁ କାଁ ହେଲା ଯେ ଯାଉଛେଁ, ସେଟା ମୁଇଁ ଆଗ୍କେ ଆଗ୍କେ ଗଲେ ବତାମି। ଏତ୍କି ହରବର୍ କାଏଁ ଯେ ସେତ୍କି ଟାଇମ୍ ତେ ଲାଇକ୍ ଟେ ବି କରିଦିଅ। ତ ଇନ କିନି ଇଟା ଯେତେବେଲେ ମୁଇଁ ବେଗ୍ ବାହାର୍ କରୁଛେଁ, ଦେବ୍ କହୁଛନ୍ ଯେ ବେଗ୍ ଆର୍ କାଏଁ କରି ନାବ, ହେନ୍ତା ତ ପିନ୍ଧିକରି ଗୁଟେ ପଲେଇ ଗଲେ ହେତା। ତ ବେଗ୍ ଗୁଟେ ନିକରି ନାଇଁ ଯିମି, ମୋର୍ ଟିକା, ପାଉଡର୍, ଚେପନା, କିଲିପ୍, ଚୁରି, ମାଲି କେତେ କଥା ଥିସି। ଆଉ ଇ ଯେନ୍ ଅଛେ ଯେନ୍ କୁଣି ନାଇଁ କେଁ, ଯେନେ କି ମୁଇଁ ପଏସା ଗଲେଇଛେଁ, ଇଟାକେ କିନି ମୁଇଁ ତ ହେତା ବେଲେ ନି କରି ଯାଇଥିନି, ଲେକିନ୍ ନି କରି ତ ନାଇଁ ଯାଁ, ବାକି ନୁକେଇ କରି ଯିମି। ତମର୍ କିଛି ବିଶ୍ୱାସ୍ ନାଇଁ ସେ, ମୋର୍ ପଛ୍ ଆଡ଼େ ତମେ କେତେବେଲେ କେନ୍ ଜିନିଷଟା କାଣା କ୍ଷତି କରିଦବ। ତ ହେ କଥା କହିକରି କିନି ମୁଇଁ ପ୍ୟାକିଂ କରବାରେ ଲାଗିଗନି। ତ ଯଦି ଆପଣମାନଙ୍କୁ ଆମର୍ ଭିଡିଓ ଭଲ୍ ଲାଗ୍ସି ଦେଖବାର୍ ଲାଗି, ସବସ୍କ୍ରାଇବ୍ କରବାଟା ନାଇଁ ପାସରିବେ, ଆର୍ କମେଣ୍ଟ କରି କରି ବତାବେ ଯେ ଆପଣମାନଙ୍କୁ କେନ୍ତା ଲାଗ୍ସି ଆମର୍ ଭିଡିଓ ଦେଖବାର୍ ଲାଗି। ଯଦି ଭଲ୍ ଲାଗ୍ସି ତ ଭଲ୍ କହେବେ, ଆର୍ ଖରାପ୍ ଲାଗ୍ସି ତ ଖରାପ୍ କହେବେ। ବାକି କିନି ମତେ ଗୁଟେ ଜିନିଷଟେ ମିସ୍ ଲାଗ୍ସି, ଯେନ୍ ମାନେ ଖରାପ୍ କମେଣ୍ଟ ଯେନ୍ ମାନେ କରସନ୍, ସେମାନକେ ବହୁତଟେ ମିସ୍ ଲାଗ୍ସି। କାରଣ ଯଦି ତମକେ କିନି ଗୋଡ଼ ଘିଚବାର୍ ଲୋକ୍ ନାଇଁ ଥିଲେ, ତମେ ଉପରକେ ଚଢ଼ବାର୍ ଲାଗି କିନି ଯେନ୍ ଜୋଶଟା ଆଏସି, ସେଟା ନାଇଁ ଆସେ। ଯେତେବେଲେ କିନି ମୁଇଁ ଦେବକେ କହେଲି ଯେ ମୁଇଁ ରେଡ୍ କଲର୍‌ର ସମ୍ବଲପୁରୀ ପିନ୍ଧମି, ତମେ ଇଟା ପିନ୍ଧବ, ଦୁଇ ଲୋକ୍ ମ୍ୟାଚିଂ ମ୍ୟାଚିଂ କରିକରି ପିନ୍ଧମା ବଲିକରି, ତ ସେ କହେଲେ ଯେ ନାଇଁ, ମତେ ଏଟା ଭଲ୍ ନାଇଁ ଲାଗେ। ଆପଣମାନେ ବତଉନ୍ ତ ଏଟା ଭଲ୍ ଲାଗ୍ସି କି ନାଇଁ ଲାଗେ ଯେ। ତାରପରେ କିନି ସମ୍ବଲପୁରୀ ଶାଢ଼ୀ ମୁଇଁ ବି ନାଇଁ ପିନ୍ଧେ, ହେନ୍ତା ହେଲେ ତମେ ଇଟା ନାଇଁ ପିନ୍ଧବ ବେଲେ ବଲିକରି କହେଲି। ଆଉ ଇଟା କିନି ମୁଇଁ ଯେନ୍ ଡ୍ରେସ୍ ମାନେ ବାହାର୍ କରିଛେଁ, ଏବେ ପିନ୍ଧିକରି ଯିମି। ଆୟୁ ଅଂଶିକାକେ ନାଇଁ ନଉନା, ଖାଲି ଆମେ ଦୁଇ ଲୋକ୍ ଯିମୁ ସେଥିର୍ ଲାଗି। ତ ଇନ ସବୁ ଜିନିଷଟା ମତେ ବାହାର୍ କରବାର୍ ଲାଗି ପଡୁଛେ, ଆରୁ ଜଲ୍ଦି ଜଲ୍ଦି ବାହାର୍ କରସିନ୍, ତାରପରେ ଫିର୍ ମତେ ରେଡି ବି ହେବାର୍ ଅଛି। ତ ଇନ ପହଲା ଜିନିଷଟେ ଗୋଲ୍ ଜାନିଛ କିନି, ସେଟା ପହଲା ଦେଖି ବି ପକାବାର୍ କଥା ହେ। ଆର୍ ନି କରି ଯିମି ବଲିକରି ହି ବାହାର୍ କରୁଛେଁ। ସୁନା ତ ମତେ ହେନ୍ତା ବି ପିନ୍ଧବାର୍ ଲାଗି ଭଲ୍ ନାଇଁ ଲାଗେ। ପିନ୍ଧବାର୍ ଲାଗି କାଣା, ମତେ ଖାଲି ଘିନବାର୍ ଲାଗି ଭଲ୍ ଲାଗ୍ସି। ଆର୍ ଆଏଜ୍ କାଏଲ୍ ଯେନ୍ ସୁନାର ରେଟ୍, ଆପଣମାନଙ୍କର ସାଇଡ୍ ଏବେ ରିସେଣ୍ଟ କେତେ ଟଙ୍କା ଚାଲିଛି ଯେ କହେବେ? ମୁଇଁ ଆଜି ସୋର୍ ପାଇଲି ଯେ କି 1,19,000 ହେଲାନା କି 17 ହେଲାନା ବଲିକରି, ମାନେ ଏତ୍କି ରେଟ୍। ଯେତେବେଲେ 30,000 ଟଙ୍କା ଥିଲା, ସେତେବେଲେ କିନି ଆମକେ ଲୋଭ୍ ଲାଗୁଥିଲା ଯେ ସୁନା ଏତେ ରେଟ୍ ହେଇଗଲାନା। ଯେତେବେଲେ ତାର୍ 10 ଗୁନା ହେଇଗଲାନା କିନି, ସେତେବେଲକେ ଆମକେ ଲାଗୁଛେ ଯେ ସୁନା ଏତେ ରେଟ୍ ହେଇଗଲାନା। ତ କେବେ ରେଟ୍ ନାଇଁ ହୁଏ, ସବୁଦିନକେ ତ ରେଟ୍ ହି ହେସି। ଯେନ୍ ମାନେ ପଏସା କମାସନ୍, ସେମାନଙ୍କର୍ ଲାଗି କମ୍ ରେଟ୍ ଭାଇ। ଆମର୍ ବାଗି ଲୋକ୍ କିନି, ଗରିବ୍ ଲୋକ୍ ମାନକେ କିନି ହେଟା ବହୁତ୍ ରେଟ୍ ଏ, ଜାନିଛ। ମୋର୍ ଉପରେ ମତେ ଫିର୍ ପ୍ରାଉଡ୍ ଫିଲ୍ ହେସି ଯେ ଯାହା ବି ହଉ, ମୁଇଁ ନନୀର୍ ବିହା ଦିନ କପଡ଼ା ଲତା ନାଇଁ ପଛେ ଘିନଲି, ମୋର୍ ଲାଗି ସେ ସମ୍ବଲପୁରୀ ଶାଢ଼ୀ ଘିନିକରି ନାଇଁ ପଛେ ପିନ୍ଧଲି 12,000 ଦେଇକରି, ଲେକିନ୍ ଏତ୍କି ତ କରିଛେଁ ଯେ ମୁଇଁ ସୁନା ଟିକେ ଘିନିକରି ରଖିଛେଁ, ବାଗି ଲାଗ୍ବା, ଜାନିଛ କିନି। ଆର୍ ଆଏଜ୍ କାଏଲ୍ କେନ୍ କାହାକେ ଲଖପତି କହି ନାଇଁ ପାରେ, ସଭେ କିନି କରୋଡ଼ପତି। ଆର୍ ଲଖପତି ତ ଯାହାର୍ ପାଖେ ସୁନା ଭରେ ଅଛେ, ସେ ଲଖପତି ଏକା। ତ ଯାହାର୍ ପାଖେ କିନି ଅଛେ ବେଲେ ସେ ଲୋକଟା ଖୁସ୍ ରେ ଭାଇ, ଆରୁ ଯାହାର୍ ନାଇଁ ନା, ତ ଏଥିର୍ଲାଗି ବେଶୀ ଖର୍ଚ୍ଚା ବିର୍ଚା ନାଇଁ କର, ଟିକେ ଛଞ୍ଚବାଟା ଶିଖ, ଆର୍ ଛଞ୍ଚି କରି କିନି ଟିକେ ଟିକେ କିଛି କିଛି ମାନେ ସଞ୍ଚୟ କରି କରି ରଖ। ତମେ ସୁନା ଘିନୁଛ, ଇଟା ଘିନୁଛ, ହେଟା ଘିନୁଛ, ତ ତମେ ଛୁଆମାନକେ ନାଇଁ ପଢ଼ାବାର୍, ତମେ ଫେର୍ ପଢ଼େଇ ସାରଲା ପରେ ବି ତ ଫେର୍ ଥରେ ଘିନି ବି ପାରତ। ମତେ ଇ କମେଣ୍ଟ ବି ଆସୁଥିଲା, ତମେ ସୁନା ଘିନୁଛ, ତମେ ସୁନା ଘିନୁଛ, ନିଜେ ସଜେଇ ହଉଛ, ଛୁଆ ପିଲାକେ ନାଇଁ ପଢ଼ଉଛ, ଛୁଆମାନକେ ପହଲା ପଢ଼ାତ, ତାର୍ପରେ ଯାଇକରି ଚିନ୍ତା କରତ। ତ ଯେତେବେଲେ କି ମୁଇଁ ଛୁଆମାନକେ ପଢ଼ାବାର୍ ଚିନ୍ତା ବି ଗୁଟେ ସାଇଡ଼୍ରେ ରଖିକରି ନାଇକେ ଇଟା ଟିକେ ଘିନିଥିଲି ବୋଲିକରି ଆଏଜ୍ର ଡେଟ୍ରେ ମାନେ ଗୁଟେ ମାନେ ବାଲାନ୍ସ ମତେ ନିଜକେ ଫିଲ୍ ହଉଛେ ଯେ ଯାହା ବି ହଉ ରେ, ଯାହା ଗୁଟେ ବି ମୋର୍ ପାଖେ ଅଛେ ଆରୁ ଭବିଷ୍ୟତରେ କାମ୍ ଦେବା ବୋଲିକରି, ନା ହେଲେ ତ ବୁଆ ଗୋ, ମୋର୍ ଯେନ୍ ଟେନସନ୍ରେ ମୁଇଁ ମର୍ତି ଇଛନ୍ ଯେ ନାଇଁ କହନା। ତ ଇନ ସବୁ ଜିନିଷଟା ମୁଇଁ ବାହାର୍ କରୁଥିଲି, ଆରୁ ପହଲା ତ ଭାବଲି କେନ୍ ଶାଢ଼ୀ ନେମି, କେନ୍ ଶାଢ଼ୀ ନେମି, କାଣା କର୍ମି, ଇ ଭାବବାର୍ ଥି ମୋର୍ ଯେନ୍ 3 ଘଣ୍ଟା ପଲାସି ନାଇକେ, ମତେ ଇଥି ପହଲା ମୁଡ୍ ଖରାପ୍ ହେସି ଯେ କାଣା ନେମି। ତ ଆପଣମାନେ ବତାବେ, ଯଦି କିନି ଗୁଟେ ମିଡିଲ୍ କ୍ଲାସ୍ ଫ୍ୟାମିଲି, ଯାହାର କି କିଛି ସମ୍ପତ୍ତି ନାଇଁ ଥିବା, ସେ ଯେତେବେଲେ ମରୁଥିବା ବେଲେ କାହାକେ ଟଙ୍କା ପାଞ୍ଚଟା ମାଙ୍ଗଲେ କିନି ସେ ଲୋକ୍ ନାଇଁ ଦିଏ। କାଏଁଥିର୍ ଲାଗି ଇଟାର୍ କିଛି ଗ୍ୟାରେଣ୍ଟି ନାଇଁ, ସେ ମରି ବି ଯିବା। ତ ଆମେ ଇଟାକେ କେନ୍ ଆଡ଼ୁ ଦେମୁ, ଆମେ ଇଟାର୍ ଉପରେ ବିଶ୍ୱାସ କେନ୍ତା କର୍ମୁ ବୋଲିକରି। ତ ଜମି ଆଏଜ୍ କାଏଲ୍ ମିଲବାଟା ବହୁତ୍ ଅସମ୍ଭବ୍ ଜିନିଷ୍ଟେ। ଆରୁ ଜମି କି ଡିହି, ଘର୍ ଜମି ଯାହା ବି ତମକେ ଦରକାର୍, ସେଟା ତ ଅସମ୍ଭବ୍ ଜିନିଷ୍ଟେ। ଯଦି ତମେ କିନି ସୁନା ଟିକେ ଘିନୁଛ, ସେଟା ତ ପବ୍ଲିକ୍ ପ୍ରପର୍ଟି, ତମେ ଯେତେବେଲେ ବି ଘିନି ପାର, ଖାଲି ପଏସା ଟିକେ ଅଧିକା ଲାଗୁଛେ। ମୁସିବତ୍ ଟାଇମ୍ରେ କିନି ଇ ସବୁ ଜିନିଷ୍ ହି କାମ୍ ଆଏସି। ଆରୁ ମତେ ନିଜକେ ନିଜ୍ ପ୍ରାଉଡ୍ ଫିଲ୍ ହଉଛେ, ମୁଇଁ ଯାହା ବି ହଉ। ଆର୍ ଛୁଆମନକେ କିନି ଇଛନ ଟାଇମ୍ରେ ହେତେ ବି ପଢ଼ାର ଆବଶ୍ୟକ ନାଇଁ ଲାଗବାର୍, ପଢ଼ୁଛନ୍ ସେମାନେ, ଯେତେ ଜାନୁଛନ୍ ପଢ଼ୁଛନ୍। ଯେତେବେଲେ କିନି ଅତି ଆବଶ୍ୟକ ଲାଗବା, ଛୁଆମନକେ ଚାକିରି କିନି ବିନା ପଏସା ଲାଞ୍ଚ ଦେଇକରି କେବେ ବି ନାଇଁ ମିଲେ। ଆରୁ ମତେ ନାଇଁ ଲାଗ୍ବା ଯେ ଜମି କମେଇ କରି ଖାଇବେ, ଆର୍ ଆମର୍ ପାଖେ ହେ ବି ନାଇଁ। ତ ଆମର୍ ପାଖେ ଗୁଟେ ହି ଆସରା ଅଛି, ଏକ ତ ବିଜନେସ୍ କର୍ମା, ସେଥି ବି ପଇସା ଲାଗ୍ସି, ଆର୍ ଯଦି ଆମେ ବିଜନେସ୍ ନା କରୁଛୁଁ, ଯଦି ଚାକିରି କରୁଛୁଁ, ସେଥି ବି ପଇସା ଲାଗ୍ସି, ସବୁ ଜାଗାରେ ପଇସା ହିଁ ଲାଗ୍ସି। ତ ସେଥିର୍ ଲାଗି ଆଏଜ୍ କାଲ୍ ପଇସା ରଖିକରି କିଛି ଲାଭ ନାଇଁ ନା। ଯଦି ଆଏଜ୍ ତମେ 50 ଟଙ୍କାର ସୁନା ଘିନିଥିବ, କାଲ୍‌କେ ଯାଇକରି 5000 ଟଙ୍କା ହେବା, ମାନେ କିଛି ହିସାବ୍ ନାଇଁ ନା। ତ ଇନ ଦେବକେ ପଚରୁଥିନି, ଏଇ ଚୁଡ଼ି ଭିତରୁ କେନ୍ ଚୁଡ଼ିଟା ମତେ ଏଇ ଶାଢ଼ୀରେ ପିନ୍ଧଲେ ଭଲ୍ ଲାଗ୍ବା ବୋଲିକରି। ତ ମୁଇଁ ଜର୍ଜେଟର ଶାଢ଼ୀ ନେମି ବୋଲିକରି ଭାବିଛେଁ, ସମ୍ବଲପୁରୀ ଶାଢ଼ୀ ଆର୍ ନାଇଁ ନିଆନା। ସମ୍ବଲପୁରୀ ଶାଢ଼ୀ ଯଦି ପିନ୍ଧମି ବେଲେ ଫେର୍ ଥରେ ଇମନକର୍ ସାଙ୍ଗେ ମୋର୍ ମ୍ୟାଚିଂ ନାଇଁ ଖାଏ, ଆର୍ ଇମନେ ଫେର୍ ତାକର୍ ମନର୍ ମନର୍ ପିନ୍ଧି ପକାବେ, ଆର୍ ମୋର୍ ବି ମନର୍ ମନର୍ ମୁଇଁ ପିନ୍ଧି ପକାମି। ଆର୍ ତମର୍ ମନର୍ ତମେ ପିନ୍ଧ, ଆର୍ ମୋର୍ ମନର୍ ମୁଇଁ, ଆର୍ ଦୁଇ ଲୋକ୍ ମ୍ୟାଚିଂ ମ୍ୟାଚିଂ ପିନ୍ଧବାର୍ ସପନଟା, ଖ୍ୱାଇଶଟା ଆମର୍ ଅଧୁରା ରହିଗଲା ବୋଲିକରି ଜାଗାତେ ମୁଇଁ ଭାବି ପକାଲି। ତାର୍ପରେ ମୁଇଁ ଚୁଡ଼ି ବାହାର୍ କରବାର୍ ଥି ଲାଗିଗନି। ଚୁଡ଼ିକେ ବି ବହୁତ ଯତନରେ ନେଇକରି ରଖବାର୍ ଲାଗି ପଡ଼୍ସି। ଗଡ଼ରେଜରେ ଆମର୍ ନାଇଁ ଧରା ହେ। ତ ଇ ଚୁଡ଼ିଟା କେନ୍ତା ଲାଗଲା, କମେଣ୍ଟ କରି କରି ବତାବେ। ଇଟା ପିନ୍ଧମି, ମୁଇଁ କେତେ ଖୁସ୍ ଦେଖୁଛ। ଗାଁ ଯିମି ବୋଲି ଯେନ୍ ବତର ଖୁସ୍ ଯେ ନାଇଁ କହନା। ସକାଲ୍ ପାଏବାର୍ ନାଇଁ ତାଲି ଆର୍ ମୁଇଁ ଯେନ୍ ବତରେ ରେଡି ହଉଛେଁ ଯେ କାଣା କହେମି ଆରୁ। ତ ଜଲ୍ଦି ଜଲ୍ଦି କରି ରେଡି ହେଇଯାଏସିଁ ଆରୁ ସବୁ କ୍ରିମ୍, ପାଉଡର୍ ଇ ସବୁ ଜିନିଷ୍ ସବୁ ମୁଇଁ ଭରି ଦେସି। ତ ବାସ୍, ସେଟା ଥିଲା କଥା। ଆମର୍ ଗଡ଼ରେଜ୍ ଜାଗା ବି ନାଇଁ ହେବାର୍, ଯେତେବେଲେ ବି କିନି ଆମେ ଗୁଟେ କ୍ୱାର୍ଟରଟେ ବନେଇ ପକାମୁ, ସେତେବେଲକେ ଆର୍ ଗୁଟେ ମୁଇଁ ଗଡ଼ରେଜଟେ ଆନି ପକାମି। ଆର୍ ଛୋଟ୍ଟା ବେଗ୍ ଗୁଟେ ନେଇକରି ଯାଉଛେଁ, ଛୋଟ୍ଟା ବେଗ୍, ସେଟା ବି ଚିରି ଫାରି ହେଲାନା। ମୁଇଁ ଭାବୁଛେଁ ଏଥର ବେଗ୍, ଏନ୍ତା ବେଗ୍ ତ ନାଇଁ ଘିନେ, ସେ ଯେନ୍ ଟ୍ରଲି ବାଲା ବେଗ୍ ନାଇଁ କେଁ, ଯେନ୍ ହ୍ୟାଣ୍ଡେଲ୍ ଧରିକରି ଘିଚତ୍ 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 ନେସନ୍, ହେନ୍ତାଟା ଗୁଟେ ଘିନ୍ମି ବୋଲିକରି ଭାବୁଛେଁ। ମୁଇଁ ବହୁତ ସାରା ଫ୍ଲିପକାର୍ଟରେ ସର୍ଚ୍ଚ କରି କରିକିନା ରଖିଛେଁ, ତ ଏଥର ସେଟା ଘିନ୍ମି। ତ ବସ୍, ସେଟା ଥିଲା କଥା। ଆର୍ ତାକର୍ ଲାଗି କିନି ବ୍ଲାକ୍ ପ୍ୟାଣ୍ଟ, ବ୍ଲାକ୍ ସାର୍ଟ, ଆର୍ ମୋର୍ ଲାଗି ଜର୍ଜେଟର ଶାଢ଼ୀ, ଇ ସବୁ ଜିନିଷ୍ ଆମେ ଧରି ପକାମା ଆର୍ ପଲେଇ ଯିମା ଆମେ ଗାଁ। ତ ଦେବ୍ ଏବେକା ନାଇଁ ଯନ୍, ଦେବ୍ କିନି ବଜାର ଯିବେ, ସନ୍ଧ୍ୟାରେ ଆସ୍ବେ। ମୁଇଁ ଏବେକା ଯାଉଛେଁ ତାକର୍ ବି ଜିନିଷ୍ ପତର୍ ସବୁ ଧରିକରି ବସ୍ରେ। ଆରୁ ଆମର୍ ଇନୁ ଯେନ୍ ବସ୍ ଯାଏସି କିନି, ସେଟା ସିଧା ଯାଏସି ଟିଟଲାଗଡ଼ ବସ୍। ତ ଭବାନୀପାଟଣା ବସ୍ ଯାଏସି ବୋଲେ ତ ସେନୁ ଉତରିବ କିନି, ବସ୍ 3 ସେକେଣ୍ଡ ପରେ ଟିଟଲାଗଡ଼ ବସ୍ ଲାଗ୍ସି। ତ 3 ସେକେଣ୍ଡ ବୋଲେ 3 ମିନିଟ୍ ପରେ ଲାଗ୍ସି। ତାପରେ ସେନ ବସିକରି ସିଧା ପଲାବ ଆମର୍ ଗାଁ। ତାପରେ ଆସ୍ଲା ବେଲ୍କେ ବି ହେନ୍ତା ହିଁ ହେସି। ତମେ କିନି ଟିଟଲାଗଡ଼ ଯାଉଛ କି ବଲାଙ୍ଗୀର ଯାଉଛ ବୋଲେ ବି ଏବେ ସୁବିଧା ହେଇଗଲା ନା, ଆରାମସେ ମସ୍ତ ଯିବ, ମସ୍ତ ଆସ୍ବ। ତ ବସ୍, ସେଟା ଥିଲା କଥା। ଇନ ମୁଇଁ ଜୁଗ୍ରା ଜୁଗ୍ରି କରୁଥିଲି। morning. Hey guys, welcome. हे, जुहार, जुहार। मैं निकल रहा हूँ गाँव। अपने मम्मी के घर। अपना ससुराल। ତମର ସସୁରାଲ, ମୋର ଥୋଡ଼ି ସସୁରାଲ। ମୁଇଁ ତ ମୋର ସସୁରାଲ ତ ମୁଇଁ ମରୁଛେଁ ଦିନ ରାତ। ତ ରେଡି। ନେ ଗାଧି ନେ ବୁଡ଼ି କରି ଦେଖୁଛ ଯେନ୍ ବତର ସଜ ବତର ହେଇ ଦେଇଛେ ମୁଇଁ ଯେ। ପରଫ୍ୟୁମ୍ ଟିକେ ମାରି ହି ଦେସି। ଆକ୍ଚୁଆଲି ସକାଲ 6 ବଜାରୁ କିଏ ଗାଧସି କହ? ଫେର୍ ବି 5 ବଜେ ଉଠି କରି କିନି ସବୁ ସାରି ସୁରା ହଜୁଛେଁ କବାର। ଖୁରି ନା ଟିକେ ମାଜବା, ମାଜିଦବ। ଥାଲି ଗୁଟେ, ଗିନା ଗୁଟେ, କଢ଼େଇ ଗୁଟେ, ଆର୍ ଗଞ୍ଜି ଗୁଟେ, ଚାରଟା ଜିନିଷ ଅଛି। ଆର୍ ଚାମଚ କି ପାତିଆ ଗୁଟେ ଖାଲି ଅଛି, ପାଞ୍ଚଟା। ବାକି ସବୁ ମାଜି ଦେଇଛେ। मैं नाचती छम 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 छम। ପୁରା ଅନ୍ଧାର ଅଛି ଦେଖ। ଆର୍ ଏତ୍କି ବେଲୁ କିଏ ଗାଧସି ଆର୍ ଆଏସି କହନ? ଜଷ୍ଟ ଟିକେ ଟିକେ ଉଙ୍କିଆ ହେବାକେ କିନି ବସ୍ ଆସ୍ବା, ତ ହେଥିର୍ ଲାଗି 4-5 ମିନିଟ୍ ଆଗୁ ପଛେ ଆଏସୁଁ। ଜଗସୁଁ ବେଲେ କେବେ 10ରେ ଆଏସି, କେବେ 6:10, କେବେ 6:15, କେବେ 6:20, କିଛି ଗ୍ୟାରେଣ୍ଟି ନାଇଁ ସେ। ତ ବସ୍ ଠିଆ ଟିକେ ହେଇଥିବାର କଥା, କେତେବେଲେ ଭାଗି ଯାଏସି ହର୍ନ ନାଇଁ ଦେଇକରି। ଯେ 200 ଟଙ୍କା ଦେଇଛ ଯେ, ଏନ୍ତି 100 ଟଙ୍କା ଗାଡ଼ି ଭଡ଼ା ଦେମି। କେନ୍ ଗାଡ଼ି ଭଡ଼ା? ଭେଜା ଦୁରା ନାଇଁ ନା। କେନ୍ ଗାଡ଼ି ଭଡ଼ା? ବସ୍ ଭଡ଼ା, ବସ୍। ବସ୍ 50 ଟଙ୍କା ନେସି କେଁ? କେତେ ଟଙ୍କା ନେସି? ହଁ, 50 ଟଙ୍କା ପଛେ ନେବା। 60 ଟଙ୍କା କି 70 ଟଙ୍କା ନେସି ସାଲିପଡ଼ାକେ। ସେତ୍କି ତ ନା। ବାକି ପଇସା ମୁଇଁ ଖାଇମି। 50 ଟଙ୍କା ଖାଇବ, 100 ଟଙ୍କା ଧରିଥିବ। 200 ଟଙ୍କାର ମୁନୁସ୍ ଦେଇଛନ୍ ବାବୁ। କାଲି କେତେ ଟଙ୍କା ଆସିଛି ଦେଖ ତ। ଯେ ଭେଜା ଦୁରା ଦେଇଥିଲେ। ମୁଇଁ ନେଇ ଯିବି ନା। ଆରେ ଭଜା ମିର୍ଚା ଦୁରା। ତମେ ଠକସ। ଠକସ। ମୁଇଁ ତ ଦିଶବାର୍ ବି ନାଇଁ ହୋ। ଦାଁତ ଦେଖାଅ ନା, ତମର ଦାଁତ ଦେଖାଲେ ଦିଶତ ନାଇଁ। ଦେଖିଲ? ଗାଡ଼ି। ଇ ଲଗେ ଅଟକାମୁ ଆର୍ ବସମୁ ନା। ତ ଫାଇନାଲି ଗାଡ଼ିଟା ଆସ୍ଲାରୁ ଆମେ ଚାଲଲୁଁ, ବାହାରି ଗଲୁଁ ଆମର୍ ଗାଁ ଲାଗି। ତ ଇ ବସ୍ରୁ କିନି ମୁଇଁ ଉତରି କରି କୁରସୁଳରୁ ଫେର୍ ଗୁଟେ ବସ୍ ଧର୍ମି, ଯେନ୍ଟା କି ଆମର୍ ଗାଁକେ ଯାଏସି। କୁରସୁଳରେ ନାଇଁ ହେଲେ ସାଲିପଡ଼ାରେ ବି ବସ୍ଲେ ହେଇଯିବା। ଆମର୍ ଗାଁ ଦେଇକରି, ଆମର୍ ବାଡ଼ଦୁଆର୍ ଦେଇକରି ଯାଏସି, ଯେନ୍ଟା କି ଟିଟଲାଗଡ଼ ଯାଏସି। ତ ଇଟା ଗଲା ଥର ଯେତେବେଲେ ଆସିଥିନୁ କିନି ପୁରା ମାନେ ଜନା କେତେ ଭର୍ତ୍ତି ଭର୍ତ୍ତି ଥିଲା, ଏଥର ପୁରା ସବ୍ ଚନଚନା। ସୋ ଫ୍ରେଣ୍ଡସ୍, ଆମେ ଆସି ସାରିଛୁଁ ଆମର୍ ଘର୍। ଆରୁ ଆମର୍ ଗାଁରୁ କିନି ଡାଇରେକ୍ଟ ବସ୍, ମାନେ ଇଆଡ଼ୁ କିନି ଆସ୍ନି ସାଲେପଡ଼ା ତକ୍ 50 ଟଙ୍କା। ତାପରେ ଇଆଡ଼କେ ସାଲେପଡ଼ାରୁ ଫିର୍ ଲକ୍ଷ୍ମୀ ବସ୍ ଆଇସି, ଟିଟଲାଗଡ଼ ଯେନ୍ଟା ଯାଏସି 5 ଟଙ୍କା। ଡାଇରେକ୍ଟ ଲାଗି ଯାଉଛେ ବେଲକେ ଭଲ୍ ହଉଛେ ବଲ ତ, ଆଘ ଗଲା ବେଲକେ ବି ସୁବିଧା, ଆସ୍ବା ବେଲକେ ବି ସୁବିଧା। ଝୁନୁ ପୂଜା କରୁଛେ ଏଇଟା। ଥଣ୍ଡା ଲେକିନ୍ ବହୁତ ଲାଗୁଛେ ବୁଆ। ହେ। ଭାବୁଛୁଁ ଆଜ୍ କିନି ଆମର୍ ଝୁନୁର ବର୍ଥଡେ ଅଛି, ତ ଯିମା ବୋଲିକରି ଟିଟଲାଗଡ଼ ମନ୍ଦିର୍। ପଛେ କଥା କହୁଛେଁ, ହଉଛେଁ କଥା ପଛେ। ଏବେକା ମୁଇଁ ବନାମି ପକୋଡ଼ି, ସେଥିର୍ଲାଗି ଇନ କାଟି ଦଉଛେ ପିଆଜ୍, ମିର୍ଚା, ଲେସିଙ୍ଗା ପତର୍, ଆରୁ ମୋର୍ ମଝିଆ ମା କାଟି ଦଉଛେ, ଆରୁ ତାପରେ କିନି ମୁଇଁ ବନାମି ପକୋଡ଼ି। ଇନ ଦେଖିଲି ବୋରୋ, ଆର୍ ଆମେ ଜଙ୍ଗଲ ଏରିଆରେ ରହୁଥିଲେ କାଁ ହେଲାନି, ଲେକିନ୍ ବୋରୋ କିନି ଖାଇବାର୍ ଲାଗି ଆମକେ ନାଇଁ ମିଲେ। ଆମର୍ ହେନ ଜଙ୍ଗଲରେ ବୋରୋ ଗଛ୍ ହିଁ ନାଇଁ ନା ବାଗି ଲାଗ୍ସି, କାରଣ ଆମର୍ ଇଆଡ଼େ ଯେତେ ବୋରୋ ଅଛି କିନି ସିଆଡ଼େ ବୋରୋ ଆମକେ ଖାଇବାର୍ ଲାଗି ବି ନାଇଁ ମିଲେ। ମାନେ ଗୁଟେ ଚାରେ ପାଞ୍ଚଟା ଏନ୍ତା ମିଲସି, ବାକି ଆଚାର୍ ବନାବ, ଫିକା ଉଡ଼ା କରି କରି ଖାଇବ, ହେନ୍ତା ନାଇଁ ମିଲେ। ତ ମୁଇଁ କିନି ଇଟା ଗୁଲି ଦି ସାରିଛେଁ, ଆର୍ ଏବେକା ବନାମି ପକୋଡ଼ି। ତ ଇଟା ସବୁକେ ମୁଇଁ ଗୁଲାଗୁଲି କରିକିରି କିନି ଗ୍ୟାସ୍ରେ ଏଖା ବନଉଛେଁ, ଚୁଇଲରେ ମୁଇଁ ନାଇଁ ବନେଇ ପାରେ, ଯଦି ଜଲେଇ ଦେବ ବେଲେ ବି ମୁଇଁ ନାଇଁ ବନାଏ। ମୁଇଁ ଗ୍ୟାସ୍ରେ ଏଖା ବନାମି ବେଲାକେ ଆମ ସାନ୍‌ଲି ମା ବଏଲା ଯେ ତୁଇ ଯେନ ବନଉଛୁ ବନା, ବାକି ବନା ବୋଲିକରି। ତ ସେ ଆମର୍ ଝୁନୁ ଯାଇଛେ ସାୟଦ୍ ସେ ନୂଆ ଘରକେ ପୂଜା କରି। ତ ହେଥିର୍ ଲାଗି କିନି ମୁଇଁ ଇନ ମୁଇଁ ପକୋଡ଼ି ବନେଇ ଦଉଛେଁ, ନାହେଲେ ତ ତାହାକେ ବନେଇ କରାତି। ଆର୍ ମୁଇଁ ଆସ୍ଲେ କିନି ହେ ଟିକେ ଉସତ୍ ହି ହେଇଯାଏସି, ମାନେ ରନ୍ଧା ଘରନୁ ମୋର୍ ଫୁରସତ୍ ହେଇଗଲା। ଆର୍ ମୁଇଁ କିନି 2 ଦିନ୍ ତ କିଛି କାମ୍ ନାଇଁ କରେଁ ବୋଲିକରି ହେନ୍ତା ହେସନ୍ ବୋ। ଆରୁ ଯେ ଯାହାର୍ ଘରଥି କିନି ବଡ଼୍ ବୁହେନ୍ ଥିସନ୍ କି ମା ବାପା ଥିସନ୍, ଯେନ୍ତା ମୁଇଁ ଆସ୍ଲେ ଆମର୍ ଘରକେ ଟିକେ ମଝିଆ ମା ଆସ୍ଲେ ମୁଇଁ ଟିକେ ଉସତ୍ ହେଇଯାଏସି ହେନ୍ତା। ତ ଇନ ତାପରେ ପକୋଡ଼ି ବନେଇ ପକାନି, ଆର୍ ପକୋଡ଼ି ବନେଇ ସାରଲା ପରେ କିନି ପହେଲା ତ ମୁଇଁ ଗୁଟେ ଖାଇ ପକାସି, ପଛେ ଯେତେ ଲୋକ୍ ଖାଇଲେ ଖାଇଛନ୍, ନାଇଁ ଖାଇଲେ ନାଇଁ ଖାଇଛନ୍। ତ ବସ୍ ସେଟା ଥିଲା କଥା। ତାପରେ ଇନ କିନି ମୋର୍ ମଝିଆ ମା ସବକର୍ ଲାଗି ଭାଗ୍ କରିଦେଲା। ଆଜି ଥିଲା ଝୁନୁର ବର୍ଥଡେ, ଆର୍ ନେକ୍ସଟ ଭ୍ଲଗ୍‌ରେ କିନି ଆପଣମାନଙ୍କର ସାଙ୍ଗେ ସେୟାର କରମି ତାର୍ ବର୍ଥଡେ ବାଲା ଭିଡ଼ିଓ। ତ ବସ୍ ପକୋଡ଼ି ଖାଏମା, ଭୁଜା ଖାଏମା, ଆରୁ ଏବେକା କିନି ରାନ୍ଧୁଛେଁ, ଆରୁ ମୁଇଁ ରନ୍ଧା ଘରେ ହାଜର, ମୋର୍ ରନ୍ଧା ଘର୍ କେତେବେଲେ ବି ନାଇଁ ଯାଏ। ତ ସେମି ଇନ ରାନ୍ଧୁଥିଲି, ତ ସେମିକେ ସିଝେଇ ଦେଇଥିଲି ଗ୍ୟାସ୍‌ରେ। ତାପରେ ଇନ ମସଲା ବାଟି ଦେଲା ଝୁନୁ, ମୁଇଁ ନାଇଁ ବାଟି ପାରେଁ ବୋଲୁଥିଲା, ଫିର୍ ବି ତାକେ ହିଁ ବଟି କରାନି। ତାପରେ ଇନ ମୁଇଁ ମସଲା ମସଲି କଷି କରି ସେମି ତୁନ୍ ରାନ୍ଧଲି। ଇନ ଆଜିର୍ ଭିଡ଼ିଓ ଶେଷ ହେଲା। ନେକ୍ସଟ ଭିଡ଼ିଓ ଲାଷ୍ଟ ଆର ଭିଡ଼ିଓରେ ଦେଖିବେ। ରହିଲି ଆଜି ଲାଗି, ବାଏ।